ବର୍ତ୍ତମାନ ସ୍କୁଲରେ ଏଡମିସନ୍ ମାନେ ଚାଲିଛେ, ଆର୍ ଛୋଟ୍ ଛୋଟ୍ ଛୁଆମାନଙ୍କର୍ କାଷ୍ଟ ରେସିଡେଣ୍ଟ ଇନକମ୍ ଲାଗି ଏଡମିସନ୍ର ଲାଗି ମାଗୁଛନ୍, ଯେନ୍ଟା କି ସେଟା ନିଜେ ବି ମଧ୍ୟ ଘରେ ଥାଇକରି କରିପାରବେ କେନ୍ତା କରି, ଆସୁନ୍ ଜାନ୍ମା ଆମେ ଇ ଭିଡ଼ିଓରେ। ତ ନମସ୍କାର, ମୋର୍ ନାଁ କାର୍ତ୍ତିକ, ମୋର୍ ଚ୍ୟାନେଲ୍ CKR information Kartik ଦାସରେ ଆପଣମାନକେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ସର୍ଭିସ୍ ପ୍ଲସ୍ ଲଗ୍ଇନ୍ କରି ପକାଇଲେ ଫର୍ମ ଓପନ୍ ହେଇଯିବା। ସେନ ଶ୍ରୀ, ଶ୍ରୀମତୀ ଯାଣା ବି ଥିବା ଦେଇକରି ଆପ୍ଲିକେଣ୍ଟ ନେମ୍ ଦେଇଦେବେ, ଆପ୍ଲିକେଣ୍ଟର ଫଟୋ ଅପଲୋଡ଼ କରିଦେବେ। ଫଟୋ ଅପଲୋଡ଼ କରିଦେଲା ପରେ ମେଲ୍ କି ଫିମେଲ୍ ସେଟା ଦେଇଦେବେ। ତାପରେ ଆଧାର ନମ୍ବର ଦେଇଦେବେ। ଆଧାର ନମ୍ବର ଦେଲା ପରେ ଇନ ଦେଖିପାରୁଥିବେ ଫାଦର ନେମ୍ ଦେଇଛେ, ଇନ ଫାଦର ନେମ୍ ଦେଇଦେବେ। ଫାଦର ନେମ୍ ଇନ ଦେଇଦେଲା ପରେ ଇନ ଦେଖୁନ୍, ମୁଇଁ ଫାଦର ନେମ୍ ଦେଇ ଦଉଛେଁ। ତାପରେ ମଦର ନେମ୍ ଦେବେ। ମଦର ନେମ୍ ଇନ ଦେଲା ପରେ ଇନ ଦେଖିପାରୁଥିବେ ମୋବାଇଲ୍ ନମ୍ବର ଅଛି, ତ ଇନ ମୋବାଇଲ୍ ନମ୍ବର ଦେଇଦେବେ। ମୋବାଇଲ୍ ନମ୍ବର ଗୁଟେ ଦେଇକରି ଦେଖୁଛେଁ। ଯେନ୍ଟା ଷ୍ଟାର ମାର୍କ ମାନେ ଅଛେ, ସେଟା କମ୍ପଲସରି ଏ, ଯେନ୍ଟା ଷ୍ଟାର ମାର୍କ ନାଇନ, ସେଟା ଅପସନାଲ୍ ଏ, ସେଟା ନାଇଁ ଦେଲେ ବି ଚଲବା। ତ ଯେନ ଷ୍ଟାର ମାର୍କ ଅଛେ, ସେନ ଦେବେ। ଇନ ଦେଖିପାରୁଥିବେ ଇମେଲ୍ ଅପସନାଲ୍ ଏ, କିନ୍ତୁ ମୁଇଁ ଦେଇ ଦେଉଛେଁ, ହେଲା। ତାପରେ ଇନ ଡିଷ୍ଟ୍ରିକ୍ଟ ଦେବେ, ତାପରେ ବ୍ଲକ୍ ବାଛବେ, ବ୍ଲକ୍ ବାଛଲା ପରେ ଭିଲେଜ୍ ବାଛବେ। ଇନ ଭିଲେଜ୍ ଦେଲା ପରେ ନିଜର୍ RI circle ଯେନ୍ଟା ସେଟା ଦେବେ। ଯଦି ଗାଁର ନାଁ ନି ଆସେ ବେଲେ ଇନ ନିଜେ ଟାଇପ୍ କରିକରି ବି ଦେଇଦେବେ, ଲିଷ୍ଟରେ ଯଦି ବି ନାଇଁ ଥିବା ବେଲେ। ତ ଇନ ପିନ୍ କୋଡ଼୍ ଦେଇଦେମା, ଆରୁ ଏଡ୍ରେସ୍ ଦୁହିଟା ସମାନ ଏ, ପରମାନେଣ୍ଟ ଆର୍ ପ୍ରେଜେଣ୍ଟ ଯେନ୍ଟା ସମାନ ଏ ବେଲେ ଇନ ୟେସ୍ କରିଦେବେ। ୟେସ୍ କରିଦେଲା ପରେ ଦୁହିଟା ସମାନ ହେଇଯିବା। ତାପରେ କେନ୍ ପର୍ପୋଜ୍ର ଲାଗି ଇଟା ଆପ୍ଲାଏ କରାହଉଛେ ଇନକମ୍ଟା, ତ ଇଟା ଷ୍ଟୁଡେଣ୍ଟର ଏ, ଯେହେତୁ ଷ୍ଟଡି, ତ ଷ୍ଟଡି କରିଦେମା। ତାପରେ ଇନ ଦେଖିପାରୁଥିବେ, ମୁଇଁ ଇନ ଷ୍ଟୁଡେଣ୍ଟ ଷ୍ଟଡି ଲାଗି କରିଦଉଛେଁ, ଗଭର୍ନମେଣ୍ଟ ସ୍କିମ୍। ତାପରେ ଇନ ଦେଖିପାରୁଥିବେ ଦେଇଛେ ଆମର୍ ROR ର ପଚରିଛେ, ତ ଇନ ଆମେ ଦେଇଦେମା ଇନକମ୍ କେତେ, ଏଗ୍ରିକଲଚର୍ରୁ କେତେ ହଉଛେ, ଯେନ୍ଥିରେ ଯେତ୍କି ହେବା ସେଟା ଇନକମ୍ର ସେଟା ଡିଟେଲ୍ସ ଦେଇଦେବେ। ତାପରେ ଅଦର୍ରୁ ଦେଇଦେବେ, ସାଲେରୀ ତ ନାଇଁ ବେଲେ ସେଟା ନାଇଁ ଦେବେ। ତାପରେ ଦେଇଦେଲା ପରେ ଇନ ପ୍ଲେସ୍ ଜାଗାରେ ନିଜର୍ ଗାଁ ନାଁ ଦେଇକରି ଇନ ସବୁ ଡିଟେଲ୍ସ ଟିକେ ଚେକ୍ କରିଦେବେ। ମ୍ୟାରିଡ୍ କି ଅନମ୍ୟାରିଡ୍ ସେଟା ପାସ୍ ହେଇଯାଇଥିଲେ ସେଟା ଦେଇଦେବେ। ତାପରେ ଇନ କ୍ୟାପଚା ଦେଇଦେବେ। କ୍ୟାପଚା ଦେଲା ପରେ ଇନ ଦେଖିପାରୁଥିବେ କ୍ୟାପଚା ବାରମ୍ବାର ବଦଲୁଥିସି, ସେ ହିସାବରେ ଦେବେ। ତାପରେ ସବମିଟ୍ କରିଦେବେ। ସବମିଟ୍ କଲା ପରେ ଆପଣଙ୍କୁ ଗୁଟେ ଯାହା ଭରିଥିବେ ଡିଟେଲ୍ସ ବାହାରି ଆସ୍ବା, ସବୁ ଦେଖିଦେବେ, ଠିକ୍ ଅଛେ ବେଲେ ଆର୍ ଥରେ ସବମିଟ୍ କରିବେ। ସବମିଟ୍ କଲା ପରେ ଇନ ଡକୁମେଣ୍ଟସ୍ ମାନେ ମାଗବା, ତ ଇନ ନିଜର୍ ଲ୍ୟାଣ୍ଡ ରେକର୍ଡ଼ ଯେନ୍ଟା ପର୍ଚା ପଟା ଆମେ ଦେଇଦେମା। ଯଦି ଅନ୍ୟ କୌଣସି ସୋର୍ସରୁ ଇନକମ୍ ହଉଛେ ବେଲେ ସେଟା ବି ଇନ ଅପଲୋଡ଼ କରିଦେମା। ତାପରେ ନିଜର୍ ପ୍ରୁଫ୍ଟେ ଆଧାର କାର୍ଡ଼ଟେ ଦେଇଦେମା, ଯାଣା ବି ହଉ ଗୁଟେ ଲ୍ୟାଣ୍ଡ ରେକର୍ଡ଼ର ଦୁହି ଫାଇଲ୍ ଦେଇ ଦେଇକରି ଇନ ଅପଲୋଡ଼ କରିଦେମା ସବୁ ଡକୁମେଣ୍ଟସ୍। ଅଦର ଜାଗାରେ ନିଜର୍ ଆଧାର କାର୍ଡ଼ ଦେଇଦେମା। ସେ ଆଧାର କାର୍ଡ଼ ଦେଇଦେଲା ପରେ ଇନ ସବମିଟ୍, ଫାଇନାଲ୍ ସବମିଟ୍ ନ ଓକେ କରିଦେମା। ତ ଇନ ଦେଖିପାରୁଥିବେ, ସବମିଟ୍ ନ ଓକେ କଲା ପରେ ଆମର୍ ଯାଣା ଯାଣା ବି ଡକୁମେଣ୍ଟସ୍ ସବୁ ଡିଟେଲ୍ସ ବାହାରିବା ଆର୍ ଯାଣା ବି ଅପଲୋଡ଼ କରିଛୁଁ ସବୁ ଆସ୍ବା। ତ ଇନ ଫାଇନାଲ୍ ସବମିଟ୍ କରିଦେମା। ତାପରେ ସ୍ଲିପ୍ଟେ ଆସିଲେ ସେଟାକେ ସ୍କ୍ରିନସଟ୍ ମାରି ନେଇକରି ରେଫରେନ୍ସ ରଖିନେବେ।